ଜୟ ମା ସମଲେଇ, ସ୍ୱାଗତ କରୁଛେଁ ତମକୁ ଆଜିର ଏକ ନୂଆ ଫ୍ରେଶ୍ ବ୍ଲଗ୍‌ରେ। ତ ଚେହେରା ପୁରା ବରବାଦ ହେଇଗଲାନ ହୋ, ତ ଚେହେରା ଟିକେ ମାଲିସ୍ ଫାଲିସ୍ କରିକିରି ଭଲ୍ ଟିକେ କର୍ମା ହୋ। ଆଉ ଚାଲ, ଆଜକା ଗୁଟେ ସରପ୍ରାଇଜଟେ ଦେଖଉଛେଁ ତମକୁ ମାନକୁ। ଇଟା ହଉଛେ ଆମର ସରପ୍ରାଇଜ। ବାବୁ, ହାଇ କରିନେ, ହାଇ କରିନେ ତା, ଏନ୍ତା ହାଇ କରିନେ, ଏନ୍ତା ହାଇ କରିନେ, ହାଇ କରିନେ। I am back କରିନେ। କାଣା ଭିଡିଓ ଦେଖୁଛ ବୋ? ମତେ ବାପା ନାଇଁ ବୋଲ ବୋଲନେ ତ ବାବୁ। ହେଁ? ତ ଚલો, ବ୍ଲଗ୍‌କେ ଏନ୍ଜୟ କର, ଭଲ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କର। କେ ଏନ୍ତା ମୋଟା ହିଁ ହବୁ। ହାଁ? ତ ଚલો, ଭିଡିଓକେ ଆଜକା ଏନ୍ଜୟ କର। ଆର, ଏ ଆର। ତ ସାଙ୍ଗମାନେ, ଇଆଡ଼େ ଦେଖ, ଆମର ବାବୁ ଶୁଇ ବସଲାନ, ଶୁଇଲାନ ବେଲେ ଏଇଟା ମିର୍ଚା ଆନିଛୁଁ ଦବାର ଲାଗି ତାହାକେ ଏଇଟା। ଇଆଡ଼ୁ, ଇଆଡ଼ୁ। କେନ୍ ଆଡ଼ୁ? ହେନ୍ତା ନାହିଁ, ବୋଲେ ମିଠିଆ ନାହିଁ ଭଲ୍। ସାତ ଥର କେଁ ଯେ? ଅଦେ କେନ୍ତା କରସନ୍ ଏଟା? ତ ସାଙ୍ଗମାନେ ଦେଖ, ଏଟା ଛତି ଆନିଥିଲା ଆମର ମଝିଆଟା, ଇହା ଯେନ୍ ଘିନି କରି, ଏଟା କେଜି ହଉଛେ 200 ଟଙ୍କା କେଜି ଆମର ଏନ ବଲ ତ। ତ ଏଟା ମୁଣ୍ଡାପରାନ ମିଲସି ବେଲେ ଯାଇକରି, ମିଲସି ବେଲେ କାଣା ସେମାନେ ଆନିଥିଲେ ବେଲେ ଫୋନ୍ କରିଥିଲେ ବେଲେ ଏଟା ଯାଇକରି ଘିନି କରି ଆନିଥିଲା। ତ ଏଟା ଦେଖ ଏତ୍କିଟେ, ଆଉ ସିଆଡ଼େ ଆମର ବାବୁ ଶୁଇ ପଲାନା, ବାବୁର ମା ଶୋଉଛନ୍, ଆରବକେ। ଆଉ ଇଆଡ଼େ ଏଟା ଛତି ଏତେ ସାରା ଆଇଛେ, ତ ଏଟାକେ ସବୁ ନା ରାନ୍ଧମୁ, 200 ଟଙ୍କାର ଜିନିଷ ଦିନକେ କେନେ ନେବ ଏକ? ତ ଅଧା ରଖିନେମୁ ବାଛି ବୁଛା କରି। କାଣା? ଦିଆଲି ଉଆଁସ କେ, ଉଆଁସ କେ ସିନ୍ତା ଲାଗି। ଅମାବାସ୍ୟା କେ, ଏଟା ତ ଦୀପାବଲି କେ। କେତେ ପୂଜା କରସ। ତ ଚଲା, ଏଟା କିନି ଭଲସେ ବାଛି ବୁଛା ନେସି। ଆଉ ଯିବାର ଅଛେ ମତେ ଖରମୁଡ଼ା ଭତ୍ତା ପଇସା ନେଇ। ତ ବ୍ଲଗ୍ କେନ୍ତା ଏନ୍ଜୟ କରୁ ତ। ତ ଇଆଡ଼େ ଲାଗି ପଡ଼ଲେ ନା ରିପି କିନି ବାଛବାର୍ ଲାଗି, ମୁଇଁ ସବୁଟା ମୁଇଁ କରିନେଲି। ତାପରେ ବାବୁ ଗଲା ଶୁଇଲା କ୍ୱାର୍ଟର ଭିତରେ, ତାର ପୁରା ମସ୍ତ ବେଡ଼ା ଶୁଛେ, ଖେଲୁଥା ରେ ବଏଲା ବଏଲୁ ଯେ ନା ମାରଲା ସେ। ଆଉ ଇଆଡ଼େ ଏଟା ବାଛୁଛନ୍, ଏଟା ଲିପି ଲାଗି ପଡ଼ି କରି ଲାଗି ଲାଗି ପାଡ଼ି କରି ବଏଲ। ନାଇଁ ବୋ, ଲାଗି ପାଗି କରି। ଶୁନବାର ଆଡ଼େ ଲୋକ୍ ଯେନ୍ତା ବୁଝବେ ଏନ୍ତା କଥା ହେ, ଜାନଲ? ଚାଲ ମାର ଗୁଲି ସେଟା। ତ ଏଇଟା ଦେଖ ଛତି, ଏନ୍ତା ଛତି, କେଁ ଛତି ବସନ୍ ତୁମର ଆଡ଼େ ଯେ କହେବେ? ଆମର ଆଡ଼େ କହେସନ୍ ଭୂତ ମହଲା ଛତି। ଆମର ଆଡ଼େ କନା ଛତି ବସନ୍। କନା ଛତି। ଏଟା ଭୂତ ମହଲା ଛତି କହେସନ୍ ଯେ କିନି, ଯେହେତୁ ଏଟା ଦଶରା ମାସ ହେଇଗଲାନ କିନି, ତ ଏଟା କି କିଏ ଅସୁର ମହଲା କହେସି, କିଏ କେଁ କେଁ ମହଲା କହେସନ୍ ଯେ କି ଜାନେ। ବେଲେ ନାଇଁ ଖାଇବ ଆମେ ନି ଖାଏ। ତୁମେ ନା ଖାଅନ, ଅସୁର ମାନକୁ ଆମେ ଖାଏମୁ। ଅସୁର ମାନକୁ ନା ଖାଅ ଯେ। ତ ଏଟା ଲିପି ବାଛିଛନ୍ ଆଉ ବାଛି ବୁଛା କରି ସବୁ ଇହା ଏଟାକେ ରନ୍ଧା ହେବା ମସ୍ତେ, ଆଉ ତାପରେ ଖାନା ହେବା। ତ ମୁଇଁ ଥିଲା କିନି ବ୍ଲଗ୍ ଦେଖେଇତି କେନ୍ତା ରାନ୍ଧସୁଁ ଯେ ଆମେ। ତ ଯେହେତୁ ମୁଇଁ ଖରମୁଡ଼ା ଯିମି ବୋଲଛେ ବେଲେ ମୋର୍ ଶୁନା ରାନ୍ଧି ସିନି ଥିବେ। ତୁମର ଭାଇ କେହି ନାଇଁ ରାନ୍ଧି ଜାନନ୍ ତ? ମୁଇଁ ନା ରାନ୍ଧି, କେନ୍ତା ରାନ୍ଧସନ୍ ଯେ ଦେଖାମି ବ୍ଲଗ୍‌ରେ ବୋଲୁଥିଲି। ତ ଚଲା, ଭିଡିଓକେ ଏନ୍ଜୟ କର, ଭଲ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବା ଯେନ୍ତା ମୁଟେ ହିଁ ନା ଭୁଲିବି। ଟାଇମ୍ ହେଇଗଲାନ 11:30 ପାଖକେ ଆଉ ଖୋ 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 ବୋଲି ବୋଲି ମୋର୍ ଗୁଟର ଘୁଁକେ ଧରିକିରି ମାନେ କିନି ମୋର୍ ଫଟଫଟିକେ ଧରିକିରି ମୁଇଁ ବାହାରି କରି ପଲେଇ ଯାଇଥିଲି ଏଟା ଖରମୁଡ଼ାକେ। ଆଉ ଟାଇମ୍ ହେଇଥିବା ଏଟା କିନି 11:30 ଉପର ହେଇଥିବା କି 12 ପାଖକେ ହେଇଥିବା ମୋର୍ ଏନକେ ଆସୁନ୍ ଆସୁନ୍ ବଲ ତ। ଆଉ ଆସିକିରି ଦେଖିଲି ବେଲେ ପୁରା ମୋର୍ ଦିମାଗ ତ ନା କହନ ଚାଟିନ୍ ଲାବୁଆ। ମାନେ କିନି ଏତ୍କି ଭିଡ଼ ଥିଲେ, ଏତ୍କି ଭିଡ଼ ଥିଲେ ଯେ ନା କହନ ବୋ, ପୁରା ତୁମର୍ ଦିମାଗ ଚାଟି ନେବା। ଦେଖ, ଆଗାଡ଼େ ଦେଖବ ଯେନ୍ତା, ଆଉ ପଛଆଡ଼େ ଦେଖବ ସେନ୍ତା ବାଲା। ମାନେ କିନି ଆଗାଡ଼େ ଯେତ୍କି ଲୋକ୍, ପଛଆଡ଼େ ସେତ୍କି ଲୋକ୍, ଏନ୍ତା ହିସାବରେ ଥିଲେ। ଦେଖିପାରୁଥିବେ ପୁରା କ୍ୱାର୍ଟରରେ ପେକ୍ ଅଛନ୍। ଭାବି ନିଅ ଯେ କିନି ସକାଲୁ କେତେ ଲୋକ୍ ଥିବେ ଯେ, ମାନେ କିନି ଯଦି ଟାଇମ୍ ହେଇଗଲାନ ଏଟା 12:30 କେତେ ହେଇଗଲାନ ବଲା ତ, ଆଉ ଏତ୍କି ଲୋକ୍ ଯଦି ଅଛନ୍ ବେଲେ ଭାବି ନିଅ ଯେ, ଆହା, ମାନେ କିନି ସକାଲୁ କେତେ ଲୋକ୍ ଥିବେ ଯେ। ତ ଚାଲ, ପଇସା ପଇସି ଧର୍ମା ଯିମା ବୋଇଲି, ପଲେଇ ଆମା ତାପରେ ଘରକେ ବୋଇଲି। ତ ମୁଇଁ ପଲେଇଥିଲି 2 ବଜେ ଆଡ଼କେ, ଆଉ ଇଟା ହଉଛେ ଆମର୍ ବେଲେ ବେଲର୍ ଭିଡିଓ, ଯେନ୍ଟା କି ଆମର ବାବୁ ଆନିଥିଲା ଖଜା ପିଠା, ମାନେ କିନି କୁନୁଆ ଯାଇଥିଲେ ବେଲେ, ତ ଇଟା ଆନିଥିଲେ ବେଲେ ତ ପୁରା ଲାଲ୍ ଲାଲ୍ କଲା କଲା ମିଠା, ମାନେ ଯେନ୍ଟା କି ଥିଲା ଆମର୍ ଜିଲବି, ଜିଲବି ସାଙ୍ଗେ ଥିଲା କାଠି ଖଜା, କାଠି ଖଜା ସାଙ୍ଗେ ଥିଲା ବାଲସାଇ। ତ ଇଟା ତାପରେ ଖଜା ଖୁଜି ତାପରେ ବେଲବୁଡ଼ା ଇଟା ମୋର୍ ମା କିନି ସବୁବେଳେ ବାଣ୍ଟିନେଲା। ଚାଲ ଦେଖମା ତାପରେ ନେକ୍ସଟ ଦିନର ଭିଡିଓ। ସାଙ୍ଗମାନେ, ଭିଡିଓଟା ଷ୍ଟାର୍ଟ କରିଛେ ମୁଇଁ ଇହା ଚିନି, ଟାଇମ୍ ହେଇଗଲାନ 9 ପାଖକେ ଆଉ ଆରମ୍ଭ ହେଇଛେ ବ୍ଲଗ୍‌ଟା ଇ ଜାଗାରୁ। ତ ଇ ଜାଗାରୁ ଆରମ୍ଭ ହେଇଛେ, ମାନେ ଆଜିରକା ହଉଛେ ମହାଲୟା ସାଙ୍ଗେ ତାର ସାଙ୍ଗେ କିନି କାଣା କହେସନ୍ ଉଆଁସ। ତ ବ୍ଲଗ୍‌କେ କଣ୍ଟିନ୍ୟୁ କର, କାଣା କି ଆଜକା ଆମର୍ ଘରେ ଦେବାର ଅଛେ, କାଣା କହେସନ୍ କି ପିତୃପକ୍ଷ ଲାଗି ଯେନ୍ ବାହ୍ମଣ ଚଉଲ୍ ଦିଆଯାଏସି, ତ ସେଟା ଦେମୁ। ତ ମୁଇଁ ପଲେଇ ଯାଇଛେଁ ଏଟା ଗୋଡ଼ ହାତ ଟିକେ ଧୁଇ ହେମି, ତାପରେ ଗଲେ ଧୁତି ଧୁତା ପିନ୍ଧିକରି, କାଣା କି ବାହ୍ମଣ ବିଲ୍ ଆସିଗଲେନ, ତାପରେ ଆଗକେ ଭିଡିଓକେ ବିଲ୍ କଣ୍ଟିନ୍ୟୁ କର୍ମା ଆଉ ସବୁ ଜିନିଷକେ କଣ୍ଟିନ୍ୟୁ କର୍ମା। ତ ବ୍ଲଗ୍‌କେ ପୁରା ଲାଷ୍ଟ ତକ୍ ଦେଖୁନ୍, ଭଲ୍ ଲାଗଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବା ମୁଟେ ହିଁ ନା ଭୁଲବେ। ତ ଚଲା, ବେଶୀ କଥାବାର୍ତ୍ତା ନା କର, ଡାଇରେକ୍ଟ ଭିଡିଓକେ ଏନ୍ଜୟ କର। ଇଟା ହଉଛେ ଆମର୍ ନେକ୍ସଟ ଦିନର୍ ଭିଡିଓ, ମାନେ କିନି ଆଜକା ଥିଲା ମହାଲୟା, ତାର୍ ସାଙ୍ଗେ ଥିଲା ଉଆଁସ, ଅମାବାସ୍ୟା ମହାଲୟା ତ ଲାଗ୍ସି ଜାନିଥିବେ, ଆଉ ଆଜକା ଥିଲା ପିତୃପକ୍ଷର ଲାଷ୍ଟ ଦିନ। ତ ଆଜକା ଆମେ ଦଉଥିଲୁ ହେଟା ଘରେ କିନି ବାହ୍ମଣ ଚଉଲ୍ ବଲସନ୍, ଯେନ୍ଟା କି ମାନେ କିନି ପିତୃପକ୍ଷକେ ଦିଆଯାଏସି, ସେ ଜିନିଷଟା ଆମେ ଏଟା ଆଜକା ଦଉଥିଲୁ। ତ ତ ଯେହେତୁ କିନି ଭିଡ଼ିଓ ଟିକେ ଲେଟ୍‌ରେ ଆସୁଛେ ବୋଲିକି ଲେଟ୍‌ରେ ସବୁ କିଛି ଜାନବାର୍ କେ ପେଇ ଯାଉଛନ୍, କାଣା କି ବହୁତ ଦିନ ହେଲାନ ଭିଡ଼ିଓ ମାନେ ଭଲସେ କଣ୍ଟିନ୍ୟୁ କରିକି ଦେଇ ନା ପାରବାର୍, ଦେହ ପା ଟିକେ ଭଲ୍ ନା ରହୁथे, ତାପରେ ଇଆଡ଼େ ସିଆଡ଼େ ଟେନସନ୍ ମାନେ ହେଇକିତି, ହେଥିର୍ ଲାଗି ବୋଲିକିରି ମୁଇଁ ଦେଇ ନା ପାରୁଥେଁ ବୋଲ ତ। जावंतु तन्मे मनमसि शिव संकल्पमस्तु। शुभं भवतु, शुभं भवतु, शुभं भवतु। ओं यत्र पितरो देव देव पितृपुनः। ओं श्री वराह गोत्रस्य रमेश दासस्य, ओं श्री वराह गोत्रस्य, ओं श्री हृदय दासस्य भोजन दानं तुभ्यं संवर्तते। ओं यत्र पितरो देव देवस्य पितृपुनः। ओं श्री वराह गोत्रस्य रमेश दासस्य। ତାପରେ ଆମର ସବୁ କିନି ପୂଜା ପାଠ ସରି ଯାଇଥିଲା ନ, ସରିଗଲା ପରେ କିନି ଆମର ଚିଟକୁଡ଼ୁ ମୁଟକୁଡ଼ୁ ମାନେ ଦେଖିପାରୁଥିବେ, ଆହା, ଆହା, ଧୀରେ ଧୀରେ, ଧୀରେ ଧୀରେ ଖ ବୋଲିକିରି ମୁଇଁ ତାହାକୁ କିନି ସମକୁ ବସେଇ ନେଲି ଏଟା ଲାଇନ୍ କରି ବୋଲ ତ। ମୁଇଁ ପୂଜା ପାଠ ସବୁ ଓହ୍ଲେଇ ଓହ୍ଲା କରି ପଲେଇ ଆଇଲି। ତାପରେ ଇମାନକୁ ଏଟା ଦେବାର୍ କି ଆମର ଖାଇବା ବନା ହେଇଥିଲା, କାଣା ଯେ କିଛି ତ ସ୍ପେସିଆଲ୍ ନା ବନେଇ ବୋଲ ତ, କ୍ଷୀରି ବନା ହେଇଥିଲା, ତାର ସାଙ୍ଗେ ପିଠା ବନା ହେଇଥିଲା, ତାର ସାଙ୍ଗେ କଦେଲ ଆଉ ସେଉ ଆନିକରି ଦିଆ ହେଇଥିଲା ବୋଲ ତ। ଆଉ ଆମେ କିନି ଭାବିଥିଲୁ କିନି ପୁରୀ ତରକାରୀ ବନାମୁ ବୋଲିକିରି, କାଁ କର୍ମା କହ, ଲିପି ଟିକେ ଭଲ୍ ନା ଲାଗଲା ବୋଲେ କିନି ବନେଇ ନା ହେଲା, କାଣା କି ସେମାନେ ବାବୁକେ ଦେଖିବେ କି ବନାବେ, ଆଉ ମା ତ ପୂଜା ପୂଜି ସମୟରେ ରହିଗଲା, ତ ବିଜି ବେଲା ସେଥିର୍ଲାଗି ବୋଲିକିରି ଆଉ କିଛି ନା ବନେ। ତ ନେକ୍ସଟ ଟାଇମ୍ ଦେଖମା, ଭଲସେ ବନାମା ବୋଇଲୁ। ଇଟା ହଉଛେ ଆମର ଫେର୍ ନେକ୍ସଟ ଦିନର ଭିଡ଼ିଓ ହୋ, ଖାଲି ନେକ୍ସଟ ଦିନର ଭିଡ଼ିଓ ମାନେ ଯାଉଛେ, ମାନେ କି ଇଟା ହଉଛେ ଆମର ସୋମବାର ଦିନର ଭିଡ଼ିଓ। ଯେନ୍ଟା ଥିଲା ଆମର ଜିଆ ଜମା। ଜିଆ ଜମା ବୋଇଲେ କାଣା ଯେ ନାଇଁ ଜାନି ବୋଇଲେ କାଣା କହେମି ହୋ, ଇଟା ହଉଛେ ଆମର କରମ୍ ସାନି ଆଡ଼ମୁ କିନି ମଙ୍ଗଳବାର ଦିନ। ସେଥିର୍ ଲାଗି ବୋଇଲେ ଇଟା ପୁରା ଧୁଏଲ୍ ଉଡ଼େଇ ନଉଥିଲେ, ଧୁଏଲ୍ ତ ନା ଉଡ଼େତେ ହୋ, କାଣା କି ପାଏନ୍ ବର୍ଷା ହେଇଥିଲା ତ ବେଲ୍ ବୁଡ଼େ, ତ ସେଥିର୍ ଲାଗି ବୋଇଲେ ଖାଲି ପାଏନ୍ ମାନେ ଧୁଏଲ୍ ଉଡ଼ୁଥିଲା। ତ ଚଲା ବ୍ଲଗ୍‌କେ ଏନ୍ଜୟ କର, ଭଲ୍ ଲାଗଲେ ଲାଇକ୍ ଆଉ ସେୟାର ସବସ୍କ୍ରାଇବ୍ କରବେ। ଡରେ ମରବା। ନଚାବାର୍‌କେ ବୋଲଛେ, ତୁଇ ଓଖାନ କି ନେବି? ଯା, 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 ମାର, ମାର, ମାର ଦିଅ। ଯା, ଯା।